ନମସ୍କାର। ସାର୍‌ମାନଙ୍କୁ ମୋର ବହୁତ ସାରା ସ୍ନେହ, ଭଲ ପାଇବା। କୁନମୁନ ପୁରୋହିତ ଫ୍ୟାମିଲି ବ୍ଲଗରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆପଣମାନେ କେନ୍ତା ଅଛନ୍? ଆମେମାନେ ଭଲରେ ଅଛୁଁ। ଆଉ ଆଜି ହେଲା ମୋର୍ ଛୁଆର ବାର୍ଥଡେ, ଅଷ୍ଟମୀ, ଯେନ୍ଟାକି ଅଁଳା ନବମୀ। ଆଘର୍ ଦିନ ମୋର୍ ବାବୁ ଜନମ୍ ହେଇଥିଲା। ମୋର୍ ମା ଘରେ ଯେନ୍ ଗୁରୁ କରିଥିଲେ, ଆମେ ବି ଗୁରୁ କହୁଥିଲୁ, ଗୁରୁ ବାପା କହୁଁ। ଗୁରୁ ବାପାଙ୍କର ବି ଆଜି ବାର୍ଥଡେ। ଗୁରୁ ବାପା ଏବେ ନାଇଁନ, ପ୍ରାପ୍ତ ହେଇଗଲେନ। ଆଉ ତାଙ୍କର୍ ବି ଆଜି ବାର୍ଥଡେ। ଆଉ ଡେଟ୍ ଅନୁସାରେ ମୋର୍ ପୁଅର୍ ବାର୍ଥଡେ ଆଗକେ ଅଛେ, ସେଟା ବି ମୁଇଁ ସବୁଥିରେ ଛାଡ଼ବି, ଜାଣବେ। ତିଥି ଅନୁସାରେ ପ୍ରାୟ ସମସ୍ତେ ନାଇଁ ଜାଣନ୍ ତ, ହେଥିର୍ଲାଗି ମୁଇଁ ନାଇଁ ଛାଡ଼େ। ଯେତେ ବି ମୋର୍ ଦ୍ୱାରା ହେବା, ତାଙ୍କର୍ ଦ୍ୱାରା ହେବା, ଆମର୍ ଦ୍ୱାରା, ସରି, ଇଆ ମୁଇଁ ଅଲଗା ତ ନୁହଁ, ସରି, କାଣା କହୁଛେଁ। ଯେତେ ବି ଆମର୍ ଦ୍ୱାରା ହେବା, ଆମେ କର୍ମୁ। ଆଉ ଯେନ୍ଟା ଟିକେ ଟିକେ ହେବା ବୋଲେ ମୁଇଁ ଦେଖାବି, ବେଶୀ କିଛି ନାଇଁ ଦେଖେ। ଆଉ ଘରେ ଯେନ୍ଟା ବି ରନ୍ଧା ବଢ଼ା ହେବା, ସବୁ ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରବି। ଚାଲୁନ୍ ଉପର୍ ଯିମା। ଆଉ ପୂଜା ପୂଜି ସାରିଲିନ, ଇ ବି ପୂଜା କରୁଛନ୍। ଆଜ୍ ଛୁଟି ଏ ତାଙ୍କର୍, ସେକେଣ୍ଡ ସଟରଡେ ଛୁଟି ଏ। ଆଉ ଉପର୍ ଯିମା, ଆଉ ଫିର୍ ମୁଇଁ ଆପଣମାନଙ୍କ ସାଙ୍ଗେ କଥା ହଉଛେ। ହ୍ୟାଲୋ ଫ୍ରେଣ୍ଡସ୍, ଆଉ ଏଇଟା ପରିବା କାଟି ବସିଥିଲି, ଏଇଟା ପରିବା ମାନେ କାଟୁଥିଲି। ଏଇଟା ବୋଧେ ଶାଗ କାଟଲି, ଏଇଟା ସବୁ କାଟୁଥିଲି। କାଣା କାଣା କାଟବାର୍ ଥିଲା, ପନିପରିବା ସବୁ ଗଦା ହଉଥିଲା। ମୁଇଁ ଦେଖେଇଦେଲି ଟିକେ, କ୍ୟାମେରା ଧରି ଧରି ସୁଟିଂ କରୁଥିଲି। ଏଇଟା ଆଲୁ ଛଡ଼ାବାର୍ ଲାଗି ଥିଲା, ଆଲୁ ଛଡ଼ଉଥିଲି। ଏଇଟା ବହୁତ ଲେଟ୍ ହେଇଯାଉଛେ ଭିଡ଼ିଓ ମାନେ, ହେଥିର୍ ଲାଗି। ଆଉ ଏଇଟା ଆଲୁ ମାନେ ଛଡ଼ା ହେଇକି ରଖା ହଉଛେ। ଏଇଟା ବୋଧେ କେନ୍ ଦିନର୍ ଭିଡ଼ିଓରେ ଏଇଟା, ମୋର୍ ନିଜେ ଭୁଲି ଯାଉଛେଁ। ବୋଧେ ବାବୁର ବାର୍ଥଡେ ଦିନର୍ କି କେନ୍ ଦିନର୍ ଯେ ମୁଇଁ ବି ନାଇଁ ଜାନି। ଆଉ ଏଇଟା କାଣା କାଣା ବସଉଥିଲା, ଶାଗ ମାନେ ବସଉଥିଲା। ଆଉ ଏସବୁ ଜିନିଷ, ଶାଗ ଏଟା ଫୁଟଣ ଦେଇଦେଲା, ରସୁଣ, ଶୁଖା ମିର୍ଚା ସବୁ ଦେଇଦେଲା। ଆଉ ଏଇଟା ବୋଧେ ଭଜା, ହଁ, ଏଇଟା ବାଇଗନ୍, ଏଇଟା ଦେଇ ଦଉଛେ। ବାଇଗନ୍ ମାନେ ଦେଇକିନା ଏଇଟା ମାଖନ୍ ବାଇଗନ୍ ଦଉଛେ। ଏଇଟା ବୋଧେ ସୋରଷ ଶାଗ ରନ୍ଧା ହଉଛେ। ଆଉ ସୋରଷ ଶାଗ ମୁଇଁ ଭୁଲି ଗଲିନ। ଆଉ ବହୁତ ରହିଯାଉଛେ ବୟସ ମାନେ, ଏନ୍ତା ଏନ୍ତା କାମ୍ ପଡୁଛେ ଯେ ଏତେ ବିଜି, ଏତେ ବିଜି, ମୁଇଁ ସୁଟିଂ ବି କରି ନାଇଁ ପାରବାର୍। ବହୁତ ବିଜି। ହଁ, ଇ ରାନ୍ଧୁଥିଲେ ଏଟା ସୋରଷ ଶାଗ, ମାଖନ୍ ବାଇଗନ୍ ଦିଆ ହେଇଛେ। ହଲ୍ଦି କାଏଁ ଦେଲ ବେଲି ଯେ ନି, ମୁଇଁ ଦଉଛେଁ, ଦେଖ ତ କେନ୍ତା ଲାଗ୍ବା ଯେ କହେଲେ ହଲ୍ଦି ଦଉଛନ୍। ଏଟା ଇ ରାନ୍ଧୁଥିଲେ, ସୋରଷ ଶାଗ ଦେଇଛନ୍। ଦେଖ, ଏ ସୋରଷ ଶାଗ ଥି ହଲ୍ଦି, ପାଗଲ୍ ହେଇଯିବେ। ଆଉ ଏଟା ଟମାଟୋ ଦିଆହେଲା, ସବୁକେ ମିଶେଇକିରି ଏଟା କାଟୁଛନ୍। ଟେଷ୍ଟ ଲେକିନ୍ ଭଲ୍ ଲାଗୁଥିଲା। ମସଲା ଗୁଣ୍ଡ ବି ଦେଇଛନ୍। ଦେଖୁନ୍, ଏନ୍ତା କରି ଘେ ରାନ୍ଧି ଦେଖବେ ଏ ଷ୍ଟାଇଲରେ, ଭଲ୍ ଲାଗ୍ଲା। ଆଉ ତାରପରେ ଏଟା ପାଏନ୍ ବସା ହେଇଛେ। ଏଟା ଇଏ, ହଁ, ହେ ବାବୁର ବାର୍ଥଡେ ଦିନ ମୁଇଁ ଦେବାର୍ ଥିଲା ନା, ବାଣ୍ଟବାର୍ ଥିଲା, ହେ ଦିନର୍ ଭିଡ଼ିଓ ଏଇଟା। ଏଇଟା ମିଠା ସୁଜି ଯେନ୍ ଇଏ କରସନ୍ ବର୍ଫି ଏନ୍ତା, ହେଇଟା ମିଠା ସୁଜିର ପାଣି ବସେଇଥିଲା ଏଇଟା। ଆଉ ଏଇଟା ତରକାରୀ କରାହଉଛେ, ଆଳୁ ତରକାରୀ, ହେଟା ପୁରୀ। ହେଦିନ ତ ମୁଇଁ 300ଟା କି କେତେଟା ପୁରୀ ବେଲିଛେଁ। ଆଉ ଅଟା ଚଟକିଲା ସ୍ୱାତି, ଲେକିନ୍ ବେଲା ବେଲିଟା ମୁଇଁ କଲି। ଆଉ ଏଇଟା ସୁଜି ଦେଖୁନ୍, ଥାଲି ମାନକୁ ଦେଇଦେଲାନ, ଶୁଖଲେ ଏଟା ପିସ୍ ପିସ୍ କରି କାଟମା। ହେଦିନ ସତ୍ କଥା, ଏତେ ବିଜି ରହେବାର୍ ଲାଗି ପଡୁଛେ, ପୁରା 15 ଦିନ ହେଲାନ ଆମର୍ ଘରେ ବିଜି, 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 ବିଜି ହିଁ ରହୁଛୁ ଆମେ। ଆଉ ଏଇଟା ଦେଖୁନ୍, ଏଇଟା ମୁଇଁ ପୁରୀ ବେଲୁଛେଁ, ପ୍ୟାକିଂ ବି କରାହେବା, ସବୁ କରାହେବା। ପ୍ୟାକିଂର ଡବା ମାନେ ବି ମଗେଇଛେଁ, ସିଲଭର ଡବା ମାନେ, ହେଇଥି ସବୁ ପ୍ୟାକିଂ କରିକି ଦିଆହେବା। ଜରି ମାନଙ୍କ ତରକାରୀ, ଆଉ ଏଇଟା କଢ଼େଇ, ଏଇଟା ପୁରୀ ଛନା ହେଲାନ ଦେଖୁନ୍ ଇଆଡ଼େ। ଆଉ ଏନ୍ତା ସବୁ କରାହେଇଥିଲା। ଆଉ ଏସବୁ ଏନ୍ତା ଚାଲିଛେ, ତରକାରୀଟା ପ୍ୟାକିଂ ସବୁ କରାହଉଛେ। ତାରପରେ ଏଇଟା ଇଏ, ଆଉ ତାରପରେ ଏଇଟା ପ୍ୟାକିଂ କରାହେବା। ଦେଖୁନ୍, ଏଇଟା ପ୍ୟାକିଂ କରାହେଲାନ, ଟିକେ ଟିକେ ସୁଟିଂ କରିଛେଁ। ଆଉ ସେନେ କେନ୍ତା ଦେଲେ, କାଁ କଲେ, ମୁଇଁ ନାଇଁ ଦେଖେଇ। ରି, ଛୋଟୁ, ପୁପୁ, ଆଉ ଛୋଟୁ ବି ଆଏଲା। ଇଆଡ଼େ ମୁଇଁ ବେଲୁଛେଁ, ସ୍ୱାତି ଆଡ଼େ ଛାନୁଛେ, ଏମାନେ ଇଆଡ଼େ ପ୍ୟାକିଂ କରୁଛନ୍। ଛୋଟୁ ଏଇଟା ଭର୍ତେଲ୍ ଯାଉଛେ, ଛୋଟୁ ବି ପ୍ୟାକିଂ କରି ଲାଗୁଥିଲା। ଆଉ ଏଇଟା ଦେଖୁନ୍, ଛୋଟୁ ବି, ଆଉ ଏମାନେ ସବୁ ଧରିକିରି ଗଲେ। ଆଉ ଏନ୍ତା ସବୁ ଭଏସ୍ ଇଆଡ଼େ ଦଉଛେଁ, ଇଆଡ଼େ ରହିଯାଇଥିଲା। ଇଆଡ଼େ ଯେ ସେ ଶେଖର ସ୍ୱାତି ଝଗଡ଼ା, ମରିଯିବ, ଭଏସ୍ ଟିକେ ଦେଇ ବି ନାଇଁ ପାର ଶାନ୍ତିରେ। ଆଉ ଏନ୍ତା ହିଁ ସବୁ ଚାଲିଛେ ସବୁ ଜିନିଷ। ଆଉ ଇଟା ନେକ୍ସଟ ଦିନର ଭିଡ଼ିଓ ଏ, ଇଟା ଆଘର ଦିନର ଭିଡ଼ିଓ ଯେ କିଆନି, ମୁଇଁ ନିଜେ ବି କନଫ୍ୟୁଜ୍ ହେଇଯାଉଛେଁ। ସବୁଟା ଦେଲା ବେଲକେ ହେଟା ହେତ୍କି ଦୂର ଭିଡ଼ିଓ କରିଥିଲି। ଆଉ ତାରପରେ ଇଟା ପୂଜା ବୋଧେ, ଇଟା ବାହାରକେ ଯାଉଥିଲି ପୂଜା କରି। ସର୍ଟ ଭିଡ଼ିଓଟେ କରବୁ ବୋଲିଥିଲି, ସର୍ଟ ଭିଡ଼ିଓ ମୁଇଁ ଏଥି ଏକା ଦେଇ ଦେଇଛେଁ। ଆଉ ଇଟା ତ କେତେ ଦିନ ତକ୍ ପୂଜା ହେବା, କେତେ ଭିଡ଼ିଓ ରହିଗଲାନ। ମୁଇଁ ଯେନ୍ତା ହେଲେ ସବୁ ଭିଡ଼ିଓରେ ଏବେ ଭଏସ୍ ମାନେ ଦେବି, କାଲି ହେଲେ ଦେବି ସବୁ ଭିଡ଼ିଓରେ, ଆଉ ନେଗ୍ଲେକ୍ଟ ନାଇଁ କରେ ବୋଲି ଭାବୁଛେଁ। ଆଉ ସକାଲେ ବି ହେଟା ଟିଫିନ୍ ମାନେ ସବୁ ମଗା ହେଇଥିଲା। ଷ୍ଟାର୍ଟିଂରେ ହେଟା ସ୍କୁଲକେ ଦେବାର୍ ଲାଗି ଛୁଆମାନଙ୍କୁ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ମୋର ନମସ୍କାର, ସାନମାନଙ୍କୁ ମୋର ବହୁତ ସାରା ସ୍ନେହ, ଭଲ ପାଇବା। କୁନମୁନ ପୁରୋହିତ ଫ୍ୟାମିଲି ବ୍ଲଗରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆପଣମାନେ କେନ୍ତା ଅଛନ୍? ଆମେମାନେ ଭଲ୍ ଅଛୁଁ। ଆଉ ଏଇଟା ତଲକେ ପୂଜା କରି ଆସିଥିଲି। ତଲକେ ଏଟା ପୂଜା କରିଥିଲି। ମୋର ଅଣ୍ଟାଟା କାଁ ହେଲା, ବହୁତ ପେନ୍ ହଉଛେ, ଗୋଟେ ସାଇଡ଼ଟା କେତନି କେତେ ପେନ୍ ହଉଛେ। ଏଇଟା ପୂଜା ସରଲାନ, ମୁଇଁ ଆପଣଙ୍କ ସାଙ୍ଗେ କଥା ହଉଛେ। ପୂଜା କଲା ବେଲେ କିଛି ଏନ୍ତା ଭିଡ଼ିଓ ନାଇଁ କରି। କାଲି ହେଲା ବଡ଼ ଏକାଦଶୀ, କାଲି ମଙ୍ଗଳବାର ବଡ଼ ଏକାଦଶୀ ପଡ଼ବା। ଆଉ ଦେଖୁଁ, ଇ ଭିଡ଼ିଓ କାଲି ତକ୍, ଆଜି ଦେଖୁଛେଁ କେତେ ଦୂର କାଣା ହେବା, କାଣା ରନ୍ଧା ବଢ଼ା ହେବା, ମୁଇଁ ଦେଖାବି। ହେବା ବେଲେ ଦେଖ କାଣା କର୍ମା, କାଣା ନାଇଁ, ଉପର୍ ଗଲେ ଜନା ପଡ଼ବା। ଉପର୍ ନେହା ଯାଏ, ତଲେ ଅଛେଁ। କିଏ କେନ୍ତା କାଣା ଖାଇବା ନାଇଁ ଜାନି, ଯେନ୍ଟା ବି ଖାଇବେ ମୁଇଁ ଆପଣଙ୍କ ସାଙ୍ଗେ ସେୟାର କରବି। ଷ୍ଟୋର ରୁମ୍ ମେଲା ହେଇଛେ ପର୍ଦା। ସ୍ୱାତି ବି ସାରିଲାନ, ସେ ପାଲଟୁଛେ, ନାଇଟି ପିନ୍ଧିକରି ପୂଜା କରିଦେଲା, ପାଲଟୁଛେ। କାଲିଠାନୁ ଆଉ ଟିକେ ଜଲ୍ଦି ଉଠମୁ, ଆଉ ଟିକେ ଲେଟ୍ ହେଇଗଲା। କାଲିଠାନୁ ଝୁଣ୍ଟି କାଟମି ବୋଲି ଭାବୁଛେଁ, ଦେଖୁଁ କେତେ ଦୂର କାଣା ହଉଛେ। ପୁରା ସକାଲୁ ତଣ୍ଟି ବଥେଇକିନା ଜର୍ ଜର୍ ଲାଗି ଯାଉଥିଲା, ଯେନ୍ଥିର୍ ଲାଗି ଉଠିକିରି କରି ନାଇଁ ହେବାର୍ ଇ ବର୍ଷ। ଷ୍ଟାର୍ଟିଂରୁ ଏକା ମତେ ମୋର୍ ଦିହି ଟିକେ ଭଲ୍ ନାଇଁ ରହେବାର୍ ଇ ବର୍ଷ। ଫେର୍ ବି ଚେଷ୍ଟା କରବି, ଯେ ଡେରି ହେଲେ ବି, ଯେନ୍ତା ହେଲେ ବି ଟିକେ ମୁଇଁ ପୂଜା କରବି। କେତେବେଲେ ଗାଧୁଛେଁ ଦେଖୁଛେଁ। କରବାଟା ସକାଳୁ ସବୁଦିନ କରାହଉଛେ। କାଲିଠାନୁ ଅଁଳା ନବମୀ ଥିଲା, କାଲି ବି କରାହେଇଥିଲା, ଆଜି ବି। ଅନ୍ଧାରୁ ଯେନ୍ କରସନ୍, ହେତ୍କି ଅନ୍ଧାରୁ କରି ନାଇଁ ପାରବା। କାଲି ଦେଖୁଛୁଁ କେତେବେଲେ ଉଠମୁ, କାଣା କରମୁ ଯେ। ଆଉ ଆଜି ତ ଭଲସେ ରାତି ବି ମୁଇଁ, ମୋର୍ ଅଣ୍ଟା ପେନ୍, ଗୁଟେ ସାଇଡ଼୍ ଟିକେ ଏନ୍ତା ବହୁତ ପେନ୍ ହଉଛେ। ଠିକ୍ ଅଛେ, ମୁଇଁ ଉପର୍ ଯାଉଛେଁ, ଆପଣଙ୍କ ସାଙ୍ଗେ କଥା ହେବି ଆଉ ଇଏ କରବି। ଆଉ ପୂଜା ପୂଜି ସବୁ ସରଲାନ। ଆଉ କାଲକେ, ସରି, ଉପର୍ ଗଲେ ମୁଇଁ ଆପଣଙ୍କ ସାଙ୍ଗେ କଥା ହଉଛେଁ। ଆଉ ଚାଲୁନ୍ କଢ଼େଇ ବସାମା। ଆଉ ଇଟା କଢ଼େଇ ବସା ହେଲାନ, କଢ଼େଇ ବସାଲା ପରେ ଆଉ ଇଆଡ଼େ ଫୁଟଣ ବସା ହେଲାନ। ଆଉ ଏଥିରେ ରସୁଣ, ଟମାଟୋ ଦେଇକିନା ଇଟା ସୋଜ୍ ଶାଗ୍ ଏ, ସୋଜ୍ ଶାଗ୍ ରନ୍ଧା ହଉଛେ। ଆଉ ବାଇଗଣ ପାତଲଘଣ୍ଟା ଦେଇକିରି ରନ୍ଧା ହଉଛେ। ଇଟା ବାଇଗଣ କାଟି ଦେଇଥିଲି। ଆଉ ଇଟା କଟା ବଛାଟା ପ୍ରାୟ ଯେନ୍ଟା ପାରସିଁ ଆଉ ଯେନ୍ଟା ରାନ୍ଧି ପାରସିଁ। ମୋର୍ ଦିହି ବି ମଝି ମଝିରେ ଟିକେ ଭଲ୍ ନାଇଁ ରହେବାର୍, ଏକା ସାଙ୍ଗେ ଦେଇଦେଲା, ବାଇଗଣ ବି ସିଝିଯିବା, ଟମାଟୋ ବି ସିଝିଯିବା ଯେ ହେଥିର୍ ଲାଗି ଏନ୍ତା କରି ଇଟା ରାନ୍ଧୁଛେଁ। ଆଉ ତାର୍ ପରେ ଇଟା ବି କିଏ ରାନ୍ଧୁଛେ କିଏ ଜାନି, ଇ ରାନ୍ଧୁଛନ୍ କି ସ୍ୱାତି ରାନ୍ଧୁଛନ୍, ହେଟା ବି ମୁଇଁ ନି ଜାନି, ବୋଧେ ଇ ରାନ୍ଧୁଛନ୍। ଆଉ ଇଏ ରାନ୍ଧବାର୍ ତାଙ୍କୁ ବହୁତ ଭଲ୍ ଲାଗ୍ସି, ଘାଏ ଘାଏ ରାନ୍ଧସନ୍, ତାଙ୍କର ମନ୍ ଭିଡ଼ିଥିଲେ। ଇଟା ଶାଗ ଦେଇଦେଲେନ, ଆଉ ଇଟା ସେ ଭାଜି ଶାଗ୍ ଏ, ଶାଗୁଆ ଭାଜି ଏ, ହେଇଟା ଦେଲେନ ଇଟା ଦେଖୁନ୍, ଆଉ ସେଟାକେ ଭଲସେ ମିଶେଇଦେମା। ଆଉ କେନ୍ ମାନେ ପାତଲଘଣ୍ଟା ଦେଇକିନା, ବାଇଗଣ ଦେଇକିନା ରାନ୍ଧସନ୍, ମତେ ହେଟା ସିଓର କମେଣ୍ଟରେ ଜଣାବେ। ଆଉ ଏଟା ସବୁକେ ଭଲସେ ମିଶଉଛନ୍, ଏନ୍ତା କରି ରାନ୍ଧୁଛନ୍ ଏଟା। ଆଉ ତାର୍ ପରେ ଏଟା ଶାଗ ହେଇଗଲା ପରେ ମୁଇଁ ଫେର୍ ଆପଣମାନଙ୍କୁ ବତାବି କେନ୍ତା ହେଇଛେ, ଦେଖୁନ୍ ଆଗକେ। ଆଉ ତାର୍ ପରେ ଏଟା ଦେଖୁନ୍, ଶାଗର ପାଣି ବାହାରିଛେ, ଟମାଟୋ ବାହାରିଛେ। ଏନ୍ତା କରି ଘାଏ ଘାଏ ରାନ୍ଧି ଦେଖବେ କେନ୍ତା ଲାଗୁଛେ ଟେଷ୍ଟ, ଆଉ ମତେ ସିଓର ଜଣାବେ। ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବାଟା ଭୁଲବେ ନାଇଁ। ଆଉ ବହୁତ ସାରା ଭଲ୍ ପାଇବାଟା ଦେବେ। ଦୁଇ ଦିନ ବ୍ଲଗ୍ ଗୁଟେ ଦିନେ ଦଉଛେଁ, ଆଉ ନେକ୍ସଟ ବ୍ଲଗ୍ ମାନଙ୍କୁ ଅପେକ୍ଷା କରିଥିବେ।